ସୋ ହେ ଫ୍ରେଣ୍ଡସ୍, ଆପଣମାନକୁ ସବକୁ ୱେଲକମ୍ ମୋର୍ ଆର୍ ଗୁଟେ ମିନି ବ୍ଲଗ୍‌କେ। ଫାଇନାଲି ଆମେ ରଙ୍ଗମହଲରୁ ପଲେଇ ଆସ୍ଲୁନ ଆର୍ ଯାଉଛୁ ଆମେ ରାଜଦରବାରକେ। କାଏଁ ଯେ କି ବେଲେ ରଙ୍ଗମହଲରୁ ରାଜଦରବାରକେ ମହାରାଜ ପଲେଇ ଗଲେନ ଆର୍ ଆମେ ବି ସେନକେ ଯାଉଛୁ। ଇଟା ହଉଛେ ରାଜଦରବାର ଗେଟ୍। ଆର୍ ଇ ଜାଗାକେ ଗଲାକେ ଯେନ୍ ତୁଲେ ଲୋକ୍ ଭିଡ଼ ଥିଲେ ଯେ କହେଲେ ନି ସରେ, ପୁରା ଚାଟି ଭେଲା ଭେଲା ଯେନ୍ତା ରହେସନ୍ ହେନ୍ତା ଥିଲେ। ଆର୍ ମହାରାଜ ତ ରଡ଼ି ଛାଡୁଥନ୍, ସେନକେ ଗଲା ବେଲକେ କିଲକିଲେଇ ଛାଡୁଥନ୍। ଆମେ ଦରବାର ଟିକେ ଦେଖୁନ୍ ଦେଖୁନ୍ ହାତୀ ଉପରେ ବସିକରି ପଲେଇ ଆସ୍ଲେ ସୂର୍ଯ୍ୟବଂଶୀ। ଆର୍ ସେଟା ଆମେ ଟିକେ ଦେଖିଦୁ, କାଏଁ କରସୁଁ କି ମୀନା ବଜାର ଆଡ଼କେ ସଲକେଇ ଦେସୁଁ। କାଏଁ ହେଲା ଯେ ବେଲେ ଆମେ ରାତିରେ ନ ପଲେଇ ଆସ୍ମୁ ବେଲେ ହେଥିଲାଗି ସବୁ ଟିକେ ଦେଖି ଦୁଖାଇ ଯିମା ବୋଲିକରି ମୀନା ବଜାର ଆଡ଼କେ ପଲେଇ ଆସ୍ଲୁ। ମୀନା ବଜାର ଠାନକେ ଆସ୍ଲୁ ଆର୍ ଦେଖଲୁ ଯେ ଯେନ୍ ହିସାବରେ ଲେହେଟି ଦୁଲି ମାନେ କିନ୍ଦରୁଥାଏ ଆର୍ ଝୁଲା ମାନେ ଝୁଲୁଥାଏ ଯେ ଖୁବ୍ କହେଲେ ନି ସରେ। ଇଆଡ଼େ ଯେ ଜଲପରୀ ଦେଖି ଯିବା ଲାଗି ଆମର ସବକର ଇଚ୍ଛା, ହେଲେ ଜଲପରୀ ଦେଖି ନି ଯାଉ, କାଏଁ ଯେ ବେଲେ ଭାଲ ଚାବି ଚୁବା ଦେବା। ଆମେ ଦି ସଞ୍ଜି ଯେ ପିପି ବଜେଇ ବଜେଇ ମଜା କରୁଛୁଁ ଇଟା ପେଁ ପାଁ କେଁ କାଁ କରିକିରି। ଏନ୍ତା ମସ୍ତି ମଜା କରୁନ୍ କରୁନ୍ ଆମର ଯାତ୍ରା ଦେଖା ବି ସରିଗଲା। ଆମେ ବାହାରି ପଡ଼ନୁ ଇଟା ଘରକେ ପଲେଇ ଆସବାର୍ ଲାଗି, କାଏଁ ଯେ କି ବେଲେ ଆମେ ରାତିରେ ଫେର୍ ଫିରମୁ ଘରକେ। ଆର୍ ଆସଲା ବେଲକେ ତ ଯେନ୍ କୁହୁଡ଼ି ଟାପିଥିଲା ଯେ ଦେଖି ପାରୁଥିବ, ବିଲକୁଲ ନି ଦିଶୁଥାଇ। ଯେନ୍ ଆଡ଼େ ଦେଖବ ଧୁବଲା ଦିଶୁଥାଏ, ଗାଡ଼ି ଲାଇଟ୍ ବି ନି ଦିଶବାର୍।